ଜୁହାର, ଜୟ ମା ସମଲେଇ, ମିନି ବ୍ଲଗ୍‌କେ ସ୍ୱାଗତ। ତ ସାଙ୍ଗମାନେ, ଆଜି ବନାମା ଛତି ତରକାରୀ। ଆଉ ମୁଇଁ କେନ୍ତା ବନାସି, ଚାଲୁନ୍ ପୁରା ଫୁଲ୍ ରେସିପି ଦେମି। ଆଉ ଦେଖୁନ୍ କେତେ ବଡ଼୍ ଛତି, ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖୁଛେଁ ଏତେ ବଡ଼୍ ଛତି। ତ ଜଣେ ଏଟା ଆନି ଦେଇଥିଲେ, ତ ଏଟା ମୁଇଁ ଆନଲି ଆଉ କାଟି କୁଟା କରି ହଲ୍ଦି ପାନିରେ ଦୁଇଥର ଧୋଇଦେଲି ଆଉ ତେଲ୍ ଥି ଏଟାକେ ଭାଜି ଦଉଛେଁ ଲାଲ୍ କରି ଟିକେ। ଆଉ ଏଟାକେ ଭାଜି ଗଲା ପରେ ନିକେ ଫିର୍ ସେଟାକେ ଅଲଗେଇ ଦେଲି। ଆଉ ସେ କଢ଼େଇରେ ତେଲ୍ ଦେଲି, ତେଜ୍ ପତର୍ ଆଉ ପିଆଜ୍‌କେ ଗୁଟେ ଦେଇକିରି ଟିକେ ଭାଜିଦେଲି। ଆଉ ଏଥିର୍ ଲାଗି ମୁଇଁ ମସଲା ନେଇଛେଁ ଜିରା, ଧନିଆ, ଅଦା, ଲେସୁନ୍ ଆଉ ପିଆଜ୍‌ର ପେଷ୍ଟ ଏନ୍ତା କରି ବାଟି ଦେଇଥିଲି। ମିର୍ଚା ବି ସେଥିରେ ବାଟି ଦେଇଥିଲି। ଆଉ ଇନୁ ପିଆଜ୍ ଭାଜି ଗଲା ପରେ ମସଲା ଦେଇଦେଲି। ଆଉ ମସଲା ସାଙ୍ଗେ ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଦେଇକରି ସ୍ୱାଦ୍ ଅନୁସାରେ ନୁନ୍ ଦେଇଦେଲି। ଆଉ ମସଲାକେ ଟିକେ ଭଲସେ ଭାଜ୍ମା। ଆଉ ଜିରା ମସଲା ନିକେ ବଢ଼ିଆ ଲାଗ୍ସି ବଲସନ୍। ମୁଇଁ ତ କେବେ ଛତି ଖାଏନି, ତ ଫେର୍ ବି ରାନ୍ଧସି। ଆଉ ଇନୁ ଟମାଟର୍ ଯୁଡ଼େ ଦେଇ ଦେଇଛେଁ, କଞ୍ଚା ମିର୍ଚାଟେ ଦେଇଦେଲି। ଆଉ ସେଟା ସିଝିଗଲା ପରେ ନିକେ ଆଲୁ ବି ଇନୁ ମୁଇଁ ତିନିଟା ନେଇଛେଁ, ଆଉ ଆଲୁକେ ବି ଭାଜି ଦେଇଥିଲି। ଆଉ ମସଲା ସାଙ୍ଗେ ଟିକେ କଷିଦେଲି ଆଲୁକେ, ଆଉ ପାଏନ୍ 1.5 ଗ୍ଲାସ୍ ବାଗିର୍ ଦେଇଦେଲି। ଆଉ ଟିକେ ଆଲୁକେ ଆଉ ଟିକେ ସିଝବାର୍‌କେ ଦେମା। ଆଗରୁ ସିଝେଇଥିଲି, ଫେର୍ ବି ଟିକେ ମସଲା ସାଙ୍ଗେ ସିଝେଇଦେଲି। ଆଉ ଟିକେ ଫୁଟିଗଲା ପରେ ତାପରେ ଛତି ଯେନ୍ ଭାଜିଥିଲି ସେଟାକେ ଦେଇଦେଲି। ଆଉ ଛତି ଦେଖୁନ୍ ଫୁଟିଗଲା ପରେ ଇନୁ ଧନିଆ ପତର୍ ଦେଇଦେଲି। ରେଡ଼ି ହେଇଗଲା ଆମର୍ ଛତି ତରକାରୀ। ଆପଣମାନେ କେନ୍ତା କରସନ୍, କେନ୍ତା କରି ରାନ୍ଧସନ୍ କହେବେ କମେଣ୍ଟରେ। ଆଉ ମୋରଟା ବି କେନ୍ତା ଲାଗଲା କହେବେ। ଆଉ ଫଲୋ।